ହ୍ୟାଲୋ ଫ୍ରେଣ୍ଡସ୍, ହାଏ, ନମସ୍କାର। ଆଜି ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓଟେ ହେବା, ବହୁତ ଭଲ୍ ଲାଗ୍ବା। ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବେ, ବହୁତ ଭଲ୍ ଲାଗ୍ବା। ଆମେ ଗଉଡ଼ ଲୋକମାନେ କେନ୍ତା କରି ଖଲି ଟିପସୁଁ ଏ ନୂଆଖାଇ ଲାଗି, ଆଉ ମେହେର ମାନେ କେନ୍ତା କରି ଖଲି ଟିପସନ୍ ଦେଖାମି। ବହୁତ ଇଣ୍ଟରେଷ୍ଟିଂ ହେବା, ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବେ, ଭଲ୍ ଲାଗ୍ବା। ଚାଲୁନ୍ ଦେଖାମି କେନ୍ତା କରି ଟିପସନ୍ ଆରୁ କେତେଟା ଲେଖା ପତର୍ ଦେଇଛନ୍ ଦେଖାମି, କଣ୍ଟିନ୍ୟୁ ଦେଖୁଥିବେ। ଏଟା ଖଲି ଟିପା ହେଇଛେ, ଖଲି ମାନେ ଅଛେ ଏଟା। ଆଉ ଦନା ବି ଟିପା ହେଇଛେ। ଖଲି କେତେଟା ଲେଖା ଟିପା ହେଇଛେ ଦେଖମା। 2, 2, 4, 2, 6, 10ଟା ଲେଖା ଟିପା ହେଇଛେ। ସିକୁରିଟା ଅଛେ। ଆଉ ତ ବି ଗୋଟେ ସୁଟିଂ କରିବି। ଏଟା ଦାଦା ସିକୁନି ହିଟଉଛେ ବଉଁଶ ଖାଡ଼ିକେ। ଆମର ନୂଆଖାଇ ଦିନ ଏଇଟା ଏନ୍ତା କରସୁଁ। ଇହାଦେ ଆମର୍ ଘରେ କେନ୍ତା ପତର୍ ଟିପା ହେଇଛେ, କେନ୍ତା କରି ଯେ ଦେଖମା। କେତେଟା ଦନା, କେତେଟା ପତର୍ କେନ୍ତା କରି ଟିପା ହେଇଛେ। ଇଟା ଦେଖ, ଆମେ ଦୁଇ ଦୁଇଟା ପତର୍ ଟିପିଛୁଁ। ଏଟା ପୂଜା କରବାର୍ ଲାଗି ଦନା ଏଟା ଟିପା ହେଇଛେ। ମେହେର୍ ମାନେ 10ଟା ଲେଖା ପତର୍ ଦେଇକରି ଟିପିଥିଲେ। ଆମେ ଦୁଇ ଦୁଇଟା ଏଟା ଟିପିଛୁଁ। ଦନା ବି ଟିପା ହେଇଛେ ଏଟା। ଆଉ ଖାଇବାର୍ ଲାଗି ତ ନି ଟିପବାର୍ ତାଲି। ପଛେ ଟିପମା, ଦେଖାମି, ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବେ। ଖଲି ଟିପା ଏଟା ସରିଗଲାନ ଏଇଟା। ଏଇଟା ଦେଖ, କେତେଟା ଲେଖା? ପାଞ୍ଚଟା, ଚାରିଟା ଏନ୍ତା ଟିପା ହେଇଛେ ପତର୍। ପାଞ୍ଚ ପାଞ୍ଚଟା ଲେଖା ପତର୍ ଏଇଟା ଟିପା ହେଇଛେ। ଏଇଟା ଭାତ ଖାଇବାର୍ ଲାଗି। ଏଇଟା ତ ସରିଗଲାନ। ଆଉ ଆଗକେ ଦେଖମା, ଇଆଡ଼େ ପିଠା ଏଇଟା ହଉଛେ, ବନା ହଉଛେ ଏଇଟା। ଏଇଟା ଚୁଡ଼ା ବି ଏଇଟା ବନା ହେଇଛେ। ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବେ। ଆଉ ଇହାଦେ ପୂଜା କରବାର୍ ଅଛେ, ଦେଖମା କେନ୍ତା କେନ୍ତା କରାହେବା ଯେ। ଭିଡ଼ିଓ କଣ୍ଟିନ୍ୟୁ ଦେଖୁଥିବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ପୂଜା ତ ଚାଲିଛେ ଏଇଟା। ଏଇଟା ଆମର ଘର ଦୁଆର ତ ଏନ୍ତା ଅଛେ ଏଇଟା। ଏଇଟା ଫଟୋ ମାନେ ଅଛେ, ଶିବ ଫଟୋ, କୃଷ୍ଣ ଫଟୋ। ନନୀ ବସିଗଲାନ। ମୋର୍ ବୁଆ ତ ଏଇଟା ପୂଜା କରି ସାରିଲାନ। ହଁ, ଟିକେ ଅଛେ, ଅଛେ। ଭିଡ଼ିଓଟା ଯେ ଯେ ମାନେ ଦେଖୁଛ, ଭିଡ଼ିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଚାଲ, ଗୋଟେ ଗୋଟେ ଚାଲ। ଚାଲ, ଗୋଟେ ଗୋଟେ ଚାଲ। ହଁ, ସେ ବସ। ଚାଲ, ଆଗକୁ ଚାଲ। ଚାଲ, ଗୋଟେ ଗୋଟେ ଚାଲ। ସେ ବସ। ବାବୁ, ବସ, କାଲି ପାରେଟା କର, ମା, ତ ମାରିନି। ମୁନିଆ ମାରେ ବାବୁ। ଜୁହାର କର ଯେ, ଜୁହାର କର ଯେ। ଯା, ଚାଲ। ଯା। ଦେଖୁଛ? ଛୁଆମାନେ ଚାଲୁଛି। ଛୁଆମାନେ ତ ଭଗବାନ। ଛୁଆମାନକେ ଆଗ ଖାଇବାର୍ ଲାଗି ଦେସ। ତାରପରେ ଖାଇସ। ସେ ହେଲେ ସେ। ଲକ୍ଷ୍ମୀ ପୂଜା କରୁଛେ ନା, ଲକ୍ଷ୍ମୀ ପୂଜା ନା, ଏଠି ଗୋଟେ ପକା। ହରି ବୋଲ, ଦିଅ। ଇହାଦେ ନୂଆ ଚୁରା ଇଟା ଖଉଛୁ। ଇଟା ସଭେ ବସିଛୁଁ ଇଆଡ଼େ। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ଭିଡିଓ କଣ୍ଟିନ୍ୟୁ ଦେଖୁଥିବେ। ଇଟା ସବେ ଇଟା ବସିଛୁ, ଟିକେ ଲାଇଟ୍ ନାଇଁ ନା ତ, ହେଥିଲାଗି ଟିକେ କ୍ଲିୟର ନାଇଁ ଦିଶବାର୍। ସମସ୍ତେ ଇଟା ବସିକରି ନୂଆ ଚୁରା ଖାଉଛୁ। ଖା, ଖା, ଖା। ମା, ମା। ବାବୁ ବି ଖାଉଛେ ଇଟା। ନନି ମୁନସାକେ ବସିଛେ। କଣ୍ଟିନ୍ୟୁ ଭିଡିଓ ଦେଖୁଥିବେ, ଇହାଦେ ଜୁହାର ଭେଟ୍ ଚାଲିଛେ, ବହୁତ ଇଣ୍ଟରେଷ୍ଟିଂ ହେବା, ବହୁତ ଭଲ୍ ଲାଗବା। କେନ୍ ବଡ଼ ଲୋକ୍ ବୋଲେ ତା, ବୋଲେ ତା, ଭଗବାନ ମଙ୍ଗଳ କରୁଛୁ। ଏ ନାନୀ, ଜୁହାର କଥା ରେ। ନାନୀ। ନାନୀ, ଜୁହାର ନମ କର। ବାବୁ, ଠିକ୍ ହେ। ଠିକ୍ ହେ। ତୁଇ ବାବାକେ ନମ ଗୋଟେ କରିଦିଆ। ବାବାକେ ନମ ଗୋଟେ କରିଦିଆ। ବାବା, ନମ କର ରେ ବାବୁ। ଭିଡିଓ କଣ୍ଟିନ୍ୟୁ ଦେଖୁଥିବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ବହୁତ ଭଲ୍ ଲାଗବା। ଆମର ଇଟା ଏତେ ଦିନୁ ଗୁଟେ ଠାନେ ନୂଆ ଖାଇବାର ବହୁତ ଭଲ୍ ଲାଗଲା। ସମସ୍ତେ ଏନ୍ତା ଗୁଟେ ଠାନେ ଇଟା ନୂଆ ଖାଇଲେ ବହୁତ ଭଲ୍ ଲାଗ୍ସି। ଆଉ ସମସ୍ତେ ଏନ୍ତା ଗୁଟେ ଠାନେ ଠିକ୍ ନୂଆ ଖାଇବେ, ବହୁତ ଭଲ୍ ଲାଗବା। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ସମସ୍ତଙ୍କୁ ନୂଆଖାଇ ଜୁହାର। ନୂଆଖାଇ ଜୁହାର। ନୂଆଖାଇ ଜୁହାର। ଜୁହାର, ଜୁହାର, ନୂଆଖାଇ ଜୁହାର। ଜୁହାର। ସମସ୍ତଙ୍କୁ ନୂଆଖାଇ ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ମତେ ବି ଜୁହାର କର ରେ। ଜୁହାର, ଜୁହାର, ଭଲ ଭଗବାନ ମଙ୍ଗଳ କରି ରଖିତୁ, ସର୍ବାରିଷ୍ଟ ଖଣ୍ଡନ କରନ୍ତୁ। ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ବହୁତ ଭଲ ଲାଗବା। ଭଲେ ଥା, ଭଲେ। ତୁଇ ପାସରି ଥିଲୁ, ଏଇ ବାଟେ ଗଲୁ କେଁ ଯେ? ହେଁ? ହଁ ଦେ, କେନ୍ତା କରି ପାସରି ଯାଉଛୁ? ନମସ୍କାର। ହ୍ୟାଲୋ ଗାଇସ୍, ମୁଇଁ ବି। ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ ବଲ୍। ଏଟା ମାଷ୍ଟର ହଠାନକେ ପହଞ୍ଚି ନା, ଏଟା ଜୁହାର ମୁଇଁ ଭେଟ ହେମା। ଆରେ, ଦିଦିକେ ନମଃ କରିଦିଅ। ନମଃ କରିଦିଅ ଦିଦିକେ। ଯା, କାନ୍ଦରେ। ଆମ୍ ଗଛ ତଲକେ ଯାଉଛେଁ, ଏଇଟା ବହୁତ ଲୋକ ଅଛନ୍, ସେନ ଜୁହାର ଭେଟ ହେମା। ଜୁହାର। ଜୁହାର, ଜୁହାର। ହଁ। ଭିଡିଓଟା ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବହୁତ ଭଲ ଲାଗବା। ଭିଡିଓ କଣ୍ଟିନ୍ୟୁ ଦେଖୁଥିବେ। ଜୁହାର, ଜୁହାର। ଜୁହାର, ସବକୁ ଜୁହାର, ନୂଆଖାଇ ଉପଲକ୍ଷେ ସବକୁ ଜୁହାର, ସମସ୍ତଙ୍କୁ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।